ହର୍ ହର୍ ମହାଦେବ୍। ଓଁ ତ୍ର୍ୟମ୍ବକଂ ଯଜାମହେ ସୁଗନ୍ଧିଂ ପୁଷ୍ଟିବର୍ଦ୍ଧନଂ, ଉର୍ବାରୁକମିବ ବନ୍ଧନାନ୍ ମୃତ୍ୟୁର୍ମୁକ୍ଷୀମାମୃତାଃ। ଓଁ ଭୂର୍ଭୁବଃ ସ୍ୱଃ ତତ୍ସବିତୁର୍ବରେଣ୍ୟଂ ଭର୍ଗୋ ଦେବସ୍ୟ ଧୀମହି ଧିୟୋ ୟୋ ନଃ ପ୍ରଚୋଦୟାତ୍। ଓଁ ଯା ଦେବୀ ସର୍ବଭୂତେଷୁ ଶକ୍ତିରୂପେଣ ସଂସ୍ଥିତା, ନମସ୍ତସ୍ୟୈ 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 ନମୋ ନମଃ। ସମସ୍ତଙ୍କୁ ମୋ ଚ୍ୟାନେଲକୁ ସ୍ୱାଗତ। ଆଜି ମୁଇଁ ଏ ଭିଡ଼ିଓରେ ଆପଣମାନଙ୍କୁ ଦେଖାମି, ଇଟା ଦେଖୁନ୍, ମୁଇଁ ପ୍ରସ୍ତୁତ କରିଥିଲି, ଇଟା ବନେଇଥିଲି। ଆପଣମାନେ ଯଦି ମୋର୍ ରେସିପି ଦେଖୁଛନ୍, ତାହେଲେ ଇଟା ହଉଛେ ଅଟାରେ ତିଆରି, ଅଟାର୍ ବରା। ଅଧା ଦେଇଦେଲିନ, ଆର୍ ଏତ୍କି ଅଛି ଇଟା, ଭିଡ଼ିଓ ବନାଲି ବେଲକେ। ଆଉ ଇଟା ଦେଖୁନ୍, ଅଟାରେ ତିଆରି କରିଥିଲି, ଇଟା କେନ୍ତା କରି ବନେଇଥିଲି ଆର୍ କେନ୍ତା କରି ପ୍ରସ୍ତୁତ କରିଥିଲି, ଆପଣମାନଙ୍କୁ ମୁଇଁ ସବୁ କହେମି ଆଗକେ ଆଗକେ। ଶେଷ ପର୍ଯ୍ୟନ୍ତ ମୋ ଚ୍ୟାନେଲକୁ, ମୋର୍ ଭିଡ଼ିଓକୁ ଦେଖୁନ୍। ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ ମୋର୍ ଭିଡ଼ିଓ, ତାହେଲେ ନିଶ୍ଚିତ ରୂପରେ ମତେ ସପୋର୍ଟ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ଆରୁ କୌଣସି ଯଦି ଭୁଲ୍ ଅଛେ କି କୌଣସି ଭିଡ଼ିଓରେ ଯଦି କୌଣସି ତ୍ରୁଟି ଅଛେ, ତେବେ ବି ମତେ ବତଉନ୍। ଆରୁ ମୁଇଁ ଛୋଟ୍ ଛୋଟ୍ ଭିଡ଼ିଓ ଗୁଡ଼ାକ ପ୍ରତିଦିନ ଛୋଟ୍ ଛୋଟ୍ ଯାହା ବି ଭିଡ଼ିଓ ମୁଇଁ ପ୍ରସ୍ତୁତ କରିପାରୁଛେଁ, ଭିଡ଼ିଓ ବନେଇ ପାରୁଛେଁ, ଆପଣମାନଙ୍କ ପାଖକୁ ପହଞ୍ଚଉଛେଁ। ଆଉ ଆପଣମାନେ ଯଦି କିଛି ଜାଣବାର୍କେ ଚାହୁଁଛନ୍, ତାହେଲେ ପ୍ଲିଜ୍ ମୋ ଚ୍ୟାନେଲରେ ମୋର୍ କମେଣ୍ଟ ବକ୍ସରେ କମେଣ୍ଟ କରିପାରିବେ। ଆଉ ଦେଖୁନ୍ ଇଟା। Hello friend, welcome to my channel. ପ୍ରଥମ ଥର ମୋ ଚ୍ୟାନେଲ୍ ଦେଖୁଥିଲେ, please like, share and subscribe my channel. ଆଜି ମୁଇଁ ଗୁଟେ ଛୋଟ ଭିଡ଼ିଓ ଆପଣମାନଙ୍କୁ ଦେମି। ଆଜି ମୁଇଁ କରିଥିଲି ଅଟାରେ ତିଆରି ବରା କରିଥିଲି। ଏଟା କେନ୍ତା କରି ହେଇଥିଲା ଯେ, ତାର ଯେତେବେଲେ ଘୋଲ୍ ପ୍ରସ୍ତୁତ କରିଥିଲି, ଲାଇନ୍ ପଲେଇ ଯାଇଥିଲା, ତେଲେ ଦେଖେଇ ପାରିଲି ନା। ତେଣୁ ଏଟା କହିଦଉଛେ କେନ୍ତା କରିଥିଲି ଯେ। ଅଟାରେ ଟିକେ ସୁଢ଼ା ଦିଆ ହେଇଥିଲା, ନୁନ୍ ଆଉ ସେଥିରେ ଚିନି, ଆଉ ମୁଇଁ ସେ ଏଇଟା ମୁଗଫଲି ଯେନ୍ଟା ବୋଲସୁଁ, ସେଟା ବି ପକେଇଥିଲି ଟିକେ। ସେଟାକେ ଦୁଇ ଦୁଇ ଫାଲ୍ କରିଦେଇଥିଲି ଆର୍ ପକେଇଥିଲି, ବହୁତ ସେଟା ଟେଷ୍ଟି ଲାଗ୍ସି, ହେନ୍ତା କରି ଦେଇଥିଲା, ମନେ ଥିଲା ଯେ ଦେଇଥିଲି, ନି ଦେଲେ ବି ହେସି। ଆଉ ସେଥିରେ ସୁଢ଼ା ଟିକେ ଆଗରୁ ଦେବାର୍କେ ପଡ଼୍ସି, ବେଶୀ ସୁଢ଼ା ଦିଆ ପଡ଼େ, ଟିକେ ଯାକର ଦେଲେ ସେଟା ଫୁଲିକରି ରହେସି। ତେଣୁ ସେଟାକେ ଆଗରୁ ଟିକେ ଗୁଲେଇ ଦେଇକରି 10-15 ମିନିଟ୍, 10-15 ମିନିଟ୍ ବି ସେଟା ଗୁଲେଇ ଆଗରୁ ରଖିଦେଲେ ସେଟା ଟିକେ ଫୁଲିକରି ରହେସି ଆର୍ ଭଲ୍ ହେସି। ଆର୍ ସେ ଯେତେ ପାଏନ୍ ଦେଖିକରି ଦେବାର୍କେ ପଡ଼୍ସି, ଟିକେ ଅତି ପେଞ୍ଚା ହେଇଗଲେ ଆର୍ ନି ହୁଏ, ସେ ଟିକେ ବହଲ୍ ତାର୍ ମାନେ ଥିବାର୍ କଥା। ଆମେ ଯେନ୍ତା ପିଠା କଲେ ଯେନ୍ତା ଆମେ କରସୁଁ, ସେଥିରୁ, ହଁ, ସେତେ ଆଣ ତାର୍ ଠିକ୍ ହେଲା ଯାକର ହେବା, ନାହେଲେ ପେଞ୍ଚା ହେଇଗଲେ ସେଟା ହେଇ ନି ପାରେ। ଆମେ ଯେନ୍ତା ପିଆଜି କରସୁଁ, ପିଆଜି କଲେ ବି ଟିକେ ହେନ୍ତା ହେସି, ହେତ୍କିରି ଥିଲେ ସେଟା ଠିକ୍ ହେବା। ଟାଣ୍ ଘୋଲ ତାର୍ ଟିକେ କମ୍, ଟିକେ ପାଣିଆ ନି କରି ଠିକ୍ ତାର୍ ସାଇଜ୍ରେ ହେଲେ ଯାକର ସେଟା ଠିକ୍ ହେବା। ଆରୁ ଅଟାରେ ସେଥି ନୁନ୍ ବି ଟିକେ ଦିଆହେସି, ନୁନ୍ ବି ଦିଆହେସି। ଆପଣମାନେ ଚାହିଁଲେ ସେଥି ଏଇଟା କାଣା ପାନମୁହୁରି ବି ଦେଇପାରିବେ, ପାନମୁହୁରି ବି ଦେଲେ ବି ସେଟା ଟିକେ ଭଲ୍ ଲାଗ୍ସି। ଆରୁ ଅଟା ଦେଇ ଦେଇଛେଁ, ତାପରେ ନୁନ୍ ଟିକେ ଦେଇଛେଁ। ନୁନ୍ ବେଶୀ ନି ଦିଆ ହୁଏ, ସେଥି ଅଳ୍ପ, ମିଠା ଜିନିଷ୍ରେ ଟିକେ କମ୍ ନୁନ୍ ଅଳ୍ପ ଦିଆ ହେଇଥିସି, ଟିକେ କମ୍ ଦେଲେ ବି ହେସି, ଟେଷ୍ଟକେ ବଢ଼ାବାର୍ ଲାଗି। ନୁନ୍ ଟିକେ ଦିଆହେଇଛେ, ଆର୍ ଚିନି ଦିଆହେଇଛେ, ଯେହେତୁ ନାହେଲେ ସିଠା ଲାଗ୍ବା, ନାହେଲେ ଚିନି ଦିଆହେଇଛେ। ଆଉ ସେଟାକେ ଆଗରୁ ଘୋଲେଇ କରି ମୁଇଁ ଢାପିକି ରଖିଦେଇଥିଲି। ତାପରେ ଟିକେ ସେଟା ଯେତେବେଲେ ଫୁଲିଗଲା, ତାପରେ ତେଲରେ ମୁଇଁ ତାହାକେ ଛାନିଛେଁ। ବହୁତ ବଢ଼ିଆ ହେଇଛେ। ତାର୍ ଭିତର୍ ବି ଭଲ୍, ଅତି ବଡ଼୍ ବଡ଼୍ ଘରେ କଲାଟା ମାନେ, ଯେହେତୁ ଆମେ କମ୍ ତେଲ୍, ଅତି କମ୍, ବେଶୀ ତେଲ୍ ନି ଦେବା, କମ୍ ତେଲ୍ ଦଉଛୁଁ, ତେଣୁ ଅତି ତାର୍ ମଧ୍ୟମ ସାଇଜ୍ରେ ଆମେ କଲେ ଠିକ୍ ହେସି। ଆରୁ ସେ ଅଲଗା ଜାଗା ହୋଟେଲ୍ ମାନକୁ ତ ବଢ଼େ ବଢ଼େ କରି ବଡ଼୍ ସାଇଜ୍ରେ କରସନ୍ ସେମାନେ, ତେଲ୍ ଯେହେତୁ ତାକର୍ ବେଶୀ ବଡ଼୍ କରେଇଥିସି, ତେଣୁ ଆମେ ସେ ହିସାବେ କଲେ ତାର ଭିତର୍ ବହୁତ ବଢ଼ିଆ ପୁରା ଫୁଲି କରି ବଢ଼ିଆ ହେଇକରି ସେଟା ଭିତର୍ ମଞ୍ଜ ନି ରହେ ନା, କଚା ନି ରହେ ନା, ଭଲି କରି ହେଇଥିସି। ତେଣୁ ମୁଇଁ ଆଜ୍ ହେନ୍ତା ମଝିରେ ମଝିରେ ମୁଇଁ ବରା ବି ହେନ୍ତା କରସି, ମତେ ଭଲ୍ ଲାଗ୍ସି। ଆରୁ ଆପଣମାନେ ଯଦି ବି ହେନ୍ତା କରି କରବେ ଆର୍ ଖାଇବେ, ଭଲ୍ ଲାଗ୍ସି। ଆରୁ ସେଟାକେ ତେଲେ ଛାନି ଦେଇଛେଁ। ଆରୁ ଆଜି ମୁଇଁ ସେଟା ପ୍ରସ୍ତୁତ କରିଛେଁ ଆରୁ ଦେଖେଇଛେଁ। ସେ କଲା ବେଲ୍କେ ଲାଇନ୍, ଯେତେବେଲେ ଘୋଲ୍ ପ୍ରସ୍ତୁତ କରିଥିଲି, ନି ଥାଇ ଦେଖେଇ ନି ପାରିଲିନ, ଭିଡ଼ିଓ ନି କରିପାରିଲିନ। ଆଉ ସେଟା ମୁଇଁ କରିଛେଁ ସେନ୍ତା କରି ଅଟାରେ ତିଆରି ଅଟା ବରା ହେନ୍ତା କରି କରିଛେଁ। ଆପଣମାନେ ଦେଖିବେ। ଆରୁ ମୋର୍ ରେସିପି, ମୋର୍ ଯେନ୍ ମୁଇଁ ଛୋଟ୍ ଛୋଟ୍ ଭିଡ଼ିଓ ଗୁଡ଼ାକ ଦଉଛେଁ, ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ, ତାହେଲେ ମୋର୍ ଭିଡ଼ିଓ ପ୍ଲିଜ୍ ଲାଇକ୍ ଟିକେ କରିଦେବେ ଆର୍ ଦେଖିବେ, ସବସ୍କ୍ରାଇବ୍ କରିବେ ମୋର୍ ଚ୍ୟାନେଲ୍କେ। ଆଉ ମୁଇଁ ଯେନ୍ ଛୋଟ୍ ଛୋଟ୍ ଭିଡ଼ିଓ ଗୁଡ଼ାକ ଦଉଛେଁ, ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବେଲେ ଭିଡିଓ କମେଣ୍ଟ ବି କରବେ ଆର୍ କହେବେ। ସବୁ ଏନ୍ତା ଯେନ୍ଟା ଘରେ ପ୍ରସ୍ତୁତ କରମି। ସାଧାରଣତଃ ଆମେ ଯେନ୍ଟା ମାନେ ଖାଉଛୁଁ, ଆମର ସାଇଡ୍‌ରେ, ପଶ୍ଚିମ ଓଡ଼ିଶାରେ, ଆମେ ଓଡ଼ିଆ ଲୋକ୍, ପଶ୍ଚିମ ଓଡ଼ିଶାର ଯେନ୍ ଖାଦ୍ୟ ଗୁଡ଼ାକ ଖାଉଛୁଁ, ଯେନ୍ତା କରି ଆମେ ଖାଦ୍ୟପେୟ କରୁଛୁଁ, ଯେନ୍ତା ଖାଉଛୁଁ, ସେନ୍ତା ହିସାବର ମୁଇଁ ସେ ରେସିପି ଗୁଡ଼ାକ କିମ୍ବା ଭିଡିଓ ଗୁଡ଼ାକ ଯେନ୍ ଦିନ କରିଥିମି, ଆପଣମାନଙ୍କ ପାଖକୁ ଦେମି। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବେଲେ ଦେଖିବେ। ଆରୁ ଆର୍ କିଛି ଯଦି ଜାଣବାର୍ ଅଛି ବେଲେ ବି, ମୁଇଁ କେନ୍ତା ଭିଡିଓ ବନଉଛେଁ, କେନ୍ତା କରି ମୁଇଁ କେନ୍ ଆପ୍‌ରେ ବନାସି, କେନ୍ତା କରି ଭିଡିଓ ବନାସି, ଏଡିଟିଂ କରସି, କେନ୍ତା କରି ଭଏସ୍ ଦେସି, ଆଉ ଆର୍ କେନ୍ତା କେନ୍ତା କରି ମୁଇଁ କରୁଛେଁ, ସେଟା ଯଦି ଆପଣମାନଙ୍କୁ, ଯେହେତୁ ଭିଡିଓ କରବେ, ଜାଣବାର୍ କେ ଚାହୁଁଛନ୍, ତାହେଲେ ପ୍ଲିଜ୍ କମେଣ୍ଟ କରବେ, ମୁଇଁ ବତେଇଦେମି। ଆପଣମାନେ ବି ଚାହିଁଲେ ୟୁଟ୍ୟୁବରେ କାମ କରିପାରବେ। ୟୁଟ୍ୟୁବରେ ବହୁତ ଲୋକ୍ କାମ କରୁଛନ୍, ଏଥିରେ କିଛି ଖରାପ ଜିନିଷ୍ ନାଇଁ ସେଇଟା। ୟୁଟ୍ୟୁବରେ କିଛି ଜିନିଷଟେ ଯଦି କାହାକେ ଆମେ ଶିଖେଇ ପାରୁଛୁଁ କି ଲୋକ୍ ଅଧା ଏଇ ଜିନିଷକେ ପହେଲାରୁ ଲୋକକୁ ଲୋକ୍ ପରିହାସ କରୁଛନ୍, କିନ୍ତୁ ଏଇଟା କିଛି ଖରାପ ଜିନିଷ୍ ନାଇଁ ସେ। ତେଣୁ ଆମେ ଯେକୌଣସି ପ୍ରକାର ବି ଯାହାକେ ବି ଆମେ କିଛି ବି ଜଣେ ଶିଖେଇ ପାରମା, କିଛି କହିପାରମା, ବତେଇ ପାରମା ବେଲେ ସେଟା ଭଲ୍ ହେ। ତେଣୁ ଆପଣମାନେ ବି ଯଦି ଚାହୁଁଛନ୍, ୟୁଟ୍ୟୁବକେ ଆସୁନ୍ ଆରୁ ଏଥିରେ ନିଜେ ବି କିଛି ଶିଖୁନ୍, ଅନ୍ୟମାନଙ୍କ ଠାରୁ ବି କିଛି ଶିଖୁନ୍, ନିଜେ ବି କିଛି ଯାହା ବି ଜାଣିଛନ୍, ଆପଣମାନଙ୍କର ଯାହା ବି ଘରେ ତ ସମସ୍ତେ ଆମେ ରାନ୍ଧି ବାଢ଼ି କରି ଖାଉଛୁଁ, ଯାହା ବି ସେଥିରେ ଦେଖାବାର କଥା ଦେଖୁନ୍, ଆରୁ କିଛି ଅନ୍ୟକୁ ବି ଶିଖୁନ୍ ଆଉ ନିଜେ ବି ଶିଖୁନ୍। ତେଣୁ ଏଥିରେ କିଛି ଖରାପ ଭାବବାର୍ ନାଇନ କି ଖରାପ ଇଟା ବିଷୟ ନାଇଁ ସେ ଇଟା, କି ଖରାପ ଜିନିଷ୍ ନାଇଁ ସେ। ଆମେ କାହାକେ ତ କୌଣସି ଖରାପ ଜିନିଷ୍ ଆମେ ନାଇଁ ବତାବାର୍ କି ଖରାପ ଜିନିଷ୍ ନାଇଁ କହେବାର୍। ତେଣୁ ୟୁଟ୍ୟୁବ୍ ଗୁଟେ ଏନ୍ତା, ଆମର ସୋସିଆଲ ମିଡିଆରେ ଆଜକାଲ ବହୁତ ଲୋକ୍ ଆସୁଛନ୍। ଆର୍ କେତେକ ଲୋକ୍ ଏହା ଭଲ୍ ବି ଆଉ ଖରାପ ବି। କେତେକ ଲୋକ୍ ଏହାକୁ ତାର ଖରାପ ବ୍ୟବହାର କରୁଛନ୍, ସେ ମନ୍ଦ ଉଦ୍ଦେଶ୍ୟ ନେଇକରି ବି କରୁଛନ୍। କେତେ ଲୋକ୍ ଏହାଥିରୁ ଭଲ୍ ତାହାକେ ବିନିଯୋଗ ଉପଯୋଗ କରି କରି ବହୁତ ଲାଭ ବି ପାଇପାରୁଛନ୍। ତେଣୁ ସବୁ ଜିନିଷ୍‌ର ଗୁଟେ ଭଲ୍ ଆର୍ ମନ୍ଦ ଦୁଇ ପ୍ରକାର ଥିସି, ଦିଗ ଥିସି। ତେଣୁ ଆମେ ଭଲ୍‌ଟାକେ ବାଛି ନେବାର୍ କଥା ଆରୁ ମନ୍ଦଟାକେ ଛାଡ଼ି ଦେବାର୍ କଥା। ତେଣୁ ଆପଣମାନେ ବି ଚାହୁଁଛନ୍ ଯଦି ବି ବେଲେ ୟୁଟ୍ୟୁବ୍‌କେ ଆସୁନ୍ ଆଉ କରୁନ୍। ଏଥିରେ କିଛି ନାଇଁ ସେ, ଯାର୍ ଭାଗ୍ୟ ଏଥିରେ ସେ ପରିଶ୍ରମ କରବେ, ଭାଗ୍ୟ ଯଦି ଭଲ୍ ଥିବା ବେଲେ ଆପଣଙ୍କର ନିଶ୍ଚିତ ସକ୍ସେସ୍ ହେଇଯାଉଛନ୍। ଆରୁ ଅଧା ଲୋକଟା ନି ବି ହେବାର୍, ଏଥିରେ କିଛି ନି, ଯାର୍ ଯେନ୍ତା, ଯାର୍ ଟାଇମ୍ ଟାଇମ୍‌ର କଥା। ଯେ ଯଦି ଏଥିରେ ଲଗାତାର କାମ କରୁଛେ, ସେ ତାର ସମୟ ଦଉଛେ, ସେ ପରିଶ୍ରମ କରୁଛେ, ନିଶ୍ଚିତ ଦିନେ ନା ଦିନେ ସଫଲ ହଉଛନ୍। ତେଣୁ ଆମେ ବି ଯଦି ୟୁଟ୍ୟୁବ୍‌ରୁ କିଛି କାହାକେ କିଛି ଶିଖେଇ ପାରଲା, ନିଜେ ବି କିଛି ଜାନି ପାରଲା ବେଲେ ବି ଭଲ୍ ଏ। ଠିକ୍ ଅଛେ, ଆଜିର ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା, ମୋର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି, ତାହେଲେ ନିଶ୍ଚିତ ରୂପରେ ଦେଖିବେ। ଭଲ୍ ଲାଗୁଛେ ବେଲେ ଦେଖୁନ୍, ଭଲ୍ ଲାଗ୍ବା ଆପଣମାନଙ୍କୁ ବେଲେ ଲାଇକ୍ ଟିକେ କରିଦେବେ ଆଉ କମେଣ୍ଟ କରିବେ। ଠିକ୍ ଅଛେ, subscribe my channel and comment my channel, subscribe my channel ଆଉ ସପୋର୍ଟ ମାଇ ଚ୍ୟାନେଲ୍। ଏପରି ମୋର୍ ନୂଆ ନୂଆ ଭିଡିଓ ଦେଖବାର୍‌କେ ଯଦି ଆପଣମାନେ ଚାହୁଁଛନ୍, ତାହେଲେ ସବସ୍କ୍ରାଇବ୍ କରିବେ, ଅଲ୍‌କେ ସିଲେକ୍ଟ କରିଦେବେ, ତେଣୁ ଆପଣମାନଙ୍କ ପାଖକୁ ମୋର୍ ଭିଡିଓ ଶୀଘ୍ର ପହଞ୍ଚିଯିବ। ଠିକ୍ ଅଛେ, ଆଜି ରହୁଛେ, ଆପଣମାନଙ୍କୁ ପୁଣି ଥରେ ଆଉ ଗୋଟେ ଭିଡିଓ ନେଇକରି ଆସ୍ମି, ରହୁଛେ।